ଜୟ ଜଗନ୍ନାଥ ସାଙ୍ଗମାନେ, welcome to my new vlog। ତ ଆଜି ହଉଛି ସାବିତ୍ରୀ ବ୍ରତ, ତ ମା ଘରକା ଏବେ ପୂଜା କରି ଯିବେ। ତ ଦେଖି ପାରୁଥିବେ କି ସଜେଇ ଦେଇଛନ୍ ସବୁ ଫଳମୂଳ, ଦୀପ ସବୁ। ଏବେ ପୂଜା କରି ଯିବେ। ଚାଲ ଦେଖିବା ପୂଜା କେମିତି ହବ, ଆଉ ଭିଡିଓରେ ଲାଷ୍ଟ ତକ ଦେଖନ୍ତୁ, କେମିତି ଆହୁରି ମଜା ବି ଲାଗିବ। ତାରପରେ ତ ମା ବି ଏବେ ବାହାରିକି ଯାଉଛନ୍ ପୂଜା କରି। ତ ଏବେ ଫାଇନାଲି ପହଞ୍ଚିକି ପୂଜା ବି ଟିକେ କରୁଛନ୍ ସମସ୍ତେ ମିଶିକି। ତାରପରେ ତ ପୂଜା ପୂଜି ସାରିକି ଘରକୁ ବି ପଳେଇ ଆଇଲେ। ଘରକୁ ଆସିକି ଏବେ ଫ୍ରୁଟ ଚାଟ୍ କରିଦଉଛନ୍ କି ଏବେ କି ମୋ ମାଙ୍କ BP ଅଛି, ତ ଖାଇକି ଟିକେ ମେଡିସିନ ଖାଇବେ, ସେଥିପାଇଁ ସେ ଟିକେ ଫ୍ରୁଟ ଚାଟ୍ ଖାଇକି ମେଡିସିନ ଖାଇବେ ବୋଲି ଫ୍ରୁଟ ଚାଟ୍ ଟିକେ କରିଦଉଛନ୍, ଆଉ ଦହି ପାଣି ବି ଟିକେ କରିଦଉଛନ୍। ତାରପରେ ତ ଦହି ପାଣି ଯେନ୍ କରିଦେସନ୍, ତାପରେ ମତେ ଟିକେ ଦଉଛନ୍ ପିଇବା ଲାଗି। ତ ମତେ ବି ଟିକେ ଗ୍ଲାସରେ ଦେଇଦେଲେ ଯେ ମୁଇଁ ବି ଟିକେ ପିଇ ପୁଆ ଦଉଛି। ତାରପରେ ଯେ ମୋର୍ ମାର ଏଇ ଫ୍ରୁଟ ଚାଟ୍ ଦେଖିକି ମତେ ବି ଟିକେ ଇଚ୍ଛା ଲାଗିଥିଲାନି ଖାଇବା ଲାଗି। ଇଆଡ଼େ ଯେ ମତେ ଭାତ ଦେଇ ଦେଇଛନ୍ ଖାଇବା ଲାଗି, ମତେ ଯେ କିନ୍ତୁ ଫ୍ରୁଟ ଚାଟ୍ ଇଚ୍ଛା ଲାଗୁଛି ଖାଇବା ଲାଗି। ଇଆଡ଼େ ଯେ ମୋର୍ ମା ମତେ କିନ୍ ଦେଖଉଛନ୍, ଫ୍ରୁଟ ଚାଟ୍ ଚହରେଇ ଚହରେଇ ଖାଉଛନ୍, ଆଉ ମତେ ଯେ ଇଆଡ଼େ ଦେଇ ଦେଇଛନ୍ ଭାତ, ତରକାରୀ ଆଉ ଆମ୍ବ। ସେମାନେ ଯେ ଫ୍ରୁଟ ଚାଟ୍ ଖାଉଛନ୍। ଶାଗୁ ଏଇଠି ପଡ଼ିଛେ, ଦେଖ, ଏଇଠି ପଡ଼ିଛେ, ଏଇଟା କଦଳୀ, ଶାଗୁ, ଆଉ ଏଇଟା କିରା କି ବାବୁ? ତରଭୁଜ। ହଁ। ଆମ୍ବ ଆଉ ଦହି। ଖା। ଏତିକି ଉପାସରେ ଆମେ ଖାଉ। ଆଉ ଆମେ ଯେ ପଖାଳ ଭାତ ଆଉ ଆମ୍ବ ଖାଉ। ଆମ୍ବ ଖାଉ ଆଉ। ତାରପରେ ତ ମତେ ଟିକେ ସାବିତ୍ରୀ ବ୍ରତର ଟିକେ ଭୋଗ ଦେଇଦେଲେ, ତ ମୁଇଁ ଖାଇ ଦଉଛି ଜଲ୍ଦି ଜଲ୍ଦି। ମତେ ଯେ ନଡ଼ିଆଟେ ଦେଇକି ଭଣ୍ଡେଇ ଦେଲେ, ଆଉ ସେମାନେ ଦେଖ ପୁରା ସ୍ପେସିଆଲ ଫ୍ରୁଟ ଚାଟ୍ କରିକି ଖାଉଛନ୍। ଉପାସ ନାଁରେ ଏଇଟା ଭଣ୍ଡା ହଉଛି, ଖା ହଉଛି ସବୁ। ଉପାସ ନାଁରେ ଭଣ୍ଡା ହଉଛି। ଉପାସ ରହିଛେ ବୋଲଛେ, ଆଉ ଖାଉଛ। ତାରପରେ ତ ମତେ ନଡ଼ିଆଟେ ଦେଇକି ଭଣ୍ଡେଇ ଭଣ୍ଡା ଦେଲେ। ତାପରେ ତ କାଇଁ କାଇଁ ରସି ରୁଷା ଆଣିକି ମତେ ବାନ୍ଧି ଦଉଛି ମୋର ହାତରେ। ମତେ ତ ଗଣ୍ଠେ ଗୁଣ୍ଠା ଦେଲା, ତାପରେ ସିଏ ବି ଗୁଟେ ରସି ରୁଷା ଆଣିକି ତାର ହାତରେ ଗୁଟେ ବାନ୍ଧୁଛି। ଆରେ, ଏଇଟା ମୋ ଝିଅ ବନେଇ ଦେଇଛେ, ଦେଖ ରେସିପି। ଏଟା କି କି ରେସିପି ଯେ କହିବ କମେଣ୍ଟରେ, ହେଲା। ଏଟା ଦେଖ କି କି ରେସିପି ଯେ ମୋ ଝିଅ ଏଟା ବନେଇ ଦେଇଛେ, ମୁଇଁ ଏଇନା ଖାଉଛି। ତାରପରେ ତ ତାର ଫ୍ରୁଟ ଚାଟ୍ ଦେଖିକି ମତେ ବି ଟିକେ ଇଚ୍ଛା ଲାଗିଥିଲାନି, ତ ସେଥିପାଇଁ ମତେ ବି ଟିକେ ଦେଇ ଦଉଛନ୍ ଖାଇବା ଲାଗି। ମତେ ତ ଜିନ୍ ଦେଇଦେଲେ, ମୁଇଁ ଟପକିରି ଧରିକି ଉଠେଇ ପକେଇଲି, କି ଆଉ କିଏ କିଏ ନେଇ ନୁଆ ଯିବେ ବୋଲି ମୁଇଁ ଆଗ ଉଠେଇ ଉଠାଇକି ଖାଇ ଦଉଛି। ମୁଁ ଖାଉଛେ, ସାଙ୍ଗମାନେ କି କି ରେସିପି ଯେ କହିବ। ଆମ୍ବ ଦେଇ ଦେଇଛ, ଭୋଗ। ଗୋଟେ ଆମ୍ବଡ଼ା ପୁଣି ଚଢ଼େଇ ଦେଇଛୁ। ବାପା ପେଟୁଟା କି ନାଇଁ, ଜଣ ଖାଇଛନ୍ ବୋଲି, ଜଣ ଦେଇ ଦେଇଛେ। ତୁଇ କିରା କାନ ବଇକି ଗୁଟା ହଲଉଛୁ? ଆଇ ଖାଇଦେବୁ ଆଇ। ବାବୁ କହୁଛେ, ବାପା କେ ଗୁଟା ଗୁଟା ଚଢ଼େଇ ଦେଇଛେ ଆମ୍ବ ବୋଲଛେ ଯେ। ବାପା ଭର ପେଟ ଯେ ଗୁଟା ଗୁଟା ଜହ ଜହ ଦେଇଛେ। ତାରପରେ ତ ମୁଇଁ ଭୋଗ ଫ୍ରୁଟ ଚାଟ୍ ଖାଇ ଖୁଆକିରି ଏବେ ଭାତ ବି ଟିକେ ଖାଇ ଖୁଆ ଦଉଛି। ତାରପରେ ଦେଖ ମୋର୍ ମା କିନ୍ କଥା ହଉଛି ମୋର୍ ବାପା ସାଙ୍ଗେ କେତେବେଳୁ। ମୋ ବାପା ତ ଏଇଠି ନାଇଁ ନା, ଗାଁରେ ଅଛନ୍, ତ ସେଥିପାଇଁ ତୁଳସୀ ଚଉରାରେ ଭୋଗ ଭୋଗା ସବୁ ଚଢ଼େଇ ଦେଲା ମୋ ମା। ଆଉ କିନ୍ କଥା ହଉଛି ଦେଖ। तुम मुझसे प्यार करती हो या नहीं, बस सच सच बता दो, तेरा मुझसे प्यार है या नहीं है? नहीं। ତାପରେ ତ ମୁଇଁ ଖାଇ ଖୁଆକି ଏବେ ବାହାରୁଛି ଦୁକାନ ଯିବା ଲାଗି। ତ ନାନୀ ତୁଇ ଥିବୁ, ମୁଇଁ ଆସୁଛି ଦୁକାନରୁ। ତାରପରେ ତ ମୁଇଁ ଦୁକାନକୁ ପହଞ୍ଚିକି କାମ କଲା ବେଳକୁ ଦେଖିଲି ଯେ ମୂଷାଟେ ତ ନିଜେ ବିସ୍କୁଟଟା ଫାଡ଼ିକି ଖାଉଛି। ନିଜେ ଫାଡ଼ି, କୁକୁର ଲାଗି ଏଇଟା ରଖା ହେଇଛି, ଆଉ ସେ ଯେ ନିଜେ ଫାଡ଼ି ଫାଡ଼ି ଖାଇ ଦଉଛି ବିସ୍କୁଟଟା। ଆମେ ଯେ କୁକୁରମାନଙ୍କ ପାଇଁ ବିସ୍କୁଟଟା ଆଣିଥାଉଁ, ଦେଖିଲାକୁ ସେ ଆଘ ଫାଡ଼ିକି ଖାଇ ଦଉଛି ବିସ୍କୁଟଟା। ଆମର ଦୁକାନରେ ତ ବିସ୍କୁଟଟା ଖାଇଲା ଖାଇଲା, ଆମର ଘରେ ବି ମୂଷାମାନେ ଅଛନ୍ ଯେ ସବୁ ଖାଇ ଦଉଛନ୍। ତ କାହା କାହା ଘରେ ଆଉ ଦୁକାନରେ ଏମିତି ମୂଷା ଖାଇ ଦଉଛନ୍ ଯେ କମେଣ୍ଟରେ କହିବ। ଏ ମୂଷାର ବିସ୍କୁଟ ଖିଆ କେମିତି ଲାଗିଲା ତ କମେଣ୍ଟରେ କହିବେ। ଲୁଚି ଲୁଚି କେମିତି ଖାଉଛି ଯେ, ଲାଷ୍ଟ ପର୍ଯ୍ୟନ୍ତ ଦେଖନ୍ତୁ ଏଇ ମୂଷା କେମିତି ଲୁଚି ଲୁଚି ଖାଉଛି। ଏଇ ମୂଷାଟାକୁ ଦେଖ, ମତେ କେନ୍ତି ଦେଖି ଦେଖି ଖାଉଛି ଯେ ଡରି ଡରି। ତାରପରେ ତ ମୁଇଁ ରାତିରେ ପଳେଇ ଆଇଲି ଡ୍ୟୁଟିରୁ। ତ ଏବେ ମା ବି ଏଇଟା ପୁଣି ଗୋଳେଇ ଦଉଛନ୍, ଖାଇମୁ ଏବେ ଫ୍ରୁଟ୍ ଚାଟ୍।